back to new vlog. ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସବୁ ମୁଇଁ ଭଲ ଅଛେ। ଭାଇ, ଦାମନଡୁଙ୍ଗା ତମକେ ଲୋକେସନ୍ ନି ଦେଖେ ନା ଆଡ଼େ, ବହୁତ ଲମ୍ବା ହେଇଯିବା ଭ୍ଲଗ୍ଟା, ଏଥିରେ ଆଜି ତମକେ ଡାଇରେକ୍ଟ ସେଲୋ ଦେଖଉଛେଁ। କାଣା ବିହାନ ଯାଉଛେ ତମକେ ହେଲୋ ଦେଖାମୁ। ଆମର ସହିତ ମୋର୍ ଦାଦା। ତ ଦୋସ୍ତ, ତ ଯିମା ଚାଲ, ତ ଭ୍ଲଗ୍ରେ ଲାଗି ରହ। అందమైన ప్రేమలేఖ నువ్వులే, అస్తమాను చదువుకుంటనే. ତ ଭାଇ, ଫାଇନାଲି ଆମେ ପହଞ୍ଚି ଗନୁ ଧାମନଡଙ୍ଗା। ତାର୍ ନାଁ ହଉଛେ ସୁଲ ବନ୍ଧ, ଯେନ୍ଟାକି ଲୋକମାନେ କହେସନ୍। ତ ଆକ୍ଚୁଆଲି ଭାଇ, ସୁଲଟା ବନ୍ଧ ବି ଅଛେ। ପହେଲା ଥର ମୁଇଁ ବି ଇଥିନି ଭ୍ଲଗ୍ ସୁଟ୍ ନି କରିଥିଲି, ଇଥର ଇଟା ଭ୍ଲଗ୍ ସୁଟ୍ କରିଛେଁ। ଆରୁ ଦାଦାମାନେ ଇଟା ଗିରୁଛନ୍ ଛୋଟ୍ ଛୋଟ୍ ମାଛ୍ କେ, ଯେନ୍ଟା ଗିରବେ ଆର୍ ତମକେ ସବୁ କିଛି ଦେଖାମି, ତମେ ଭ୍ଲଗ୍ରେ ଲାଗି ରହ। ଦେଖ, ଦାଦାମାନେ ଛୋଟ୍ ଛୋଟ୍ ମାଛ୍ ମାନେ ଦିଶୁଥିବ, ଦେଖ ଭାଇ ତମକେ ବି, ଆର୍ ଅଧା ମରି ବି ଯାଇଛେ। ଇସନ୍ ହେ ବଡ଼ ଗଞ୍ଜେ ରଖବେ ସବୁ ମାଛ୍ କେ, ଆରୁ ଅଲଗା ଜାଗା ଗୁଟେକେ ପାର୍ସଲ କରବେ, ଯେନ୍ଟା କି ଆର୍ ଗୁଟେ ଜାଗା ଥି ବି ରଖା ହେଇଛେ, ତମକେ ଦେଖଉଛେଁ, ଅଟକ। ତ ଭାଇ, ସେ ଜାଗାଟା ଇଟା ହେ, ଦେଖ, ବନ୍ଧ ଭିତରେ ଚାର୍ ଚାରଟା ଖୁଟା ଗାଡ଼ା ହେଇଛେ, ମଝିରେ ମାଛ୍ ଅଛେ, ଚାର୍ କୁନାକେ ଇଟା ମଶାରୀ ଜାଲ ଅଛେ, ମଶାରୀ ଜାଲ ମାନେ ଟାନିଛତ୍, କାଏଁ ଯେ କି ମାଛ୍ ନି ପଲେଇ ପାରେ ନା କିନି। ତ ଇଟା ସବୁ ପ୍ରକାର ମାଛ୍ ଅଛେ, ଦିଶୁଥିବା ଗୁଟେ ଗୁଟେ ଦେଖ ଏଟା। ତ ଏଥି ସବୁ ପ୍ରକାର ମାଛ୍ ଅଛେ, ରଖା ହେଇଛେ। ଯେନ୍ ଯେନ୍ ଗୁଟେ ମାଛର ଗୁଟେ ପ୍ରକାର, ଗୁଟେ ଗୁଟେ ଥି ରଖି ଦେଇଛତ୍ ଏଟା। ତ ତମେ ଯେନ୍ତା ମାଛ୍ ବଲବ ସେନ୍ତା ମାଛ୍ ମିଲବା। ତ ଇଲୁନ୍ ଇଟା ସବୁ ମାଛ୍ ନେସତ୍, ଲୋକମାନେ ଘିନି କରି ନେସତ୍ ଇଲୁନ୍, ବହୁତ ଲୋକ୍ ଆଇଛନ୍ ଭାଇ, ଘିନି ନେସନ୍। ତ ଇଟା ତାକର୍ ଅଫିସ୍ ଏ, ଯେନ୍ ଯେନ୍ ମାଛ୍ ନେସତ୍ ତାକର୍ ନାଁ ଲେଖା ହେସି। ତ ଇଟା ସେ ମାଛ୍ କଟା ହେ, ଯେନ୍ କି କେଜି ତୁକଡ଼ି ହେତି ତୁଲି କରି ଦେସନ୍। ଆରେ ଆମର ଦା ଗୁଟେ ନି ଧରଛନ୍ କେଁ ଜରି, ହେ ଜରି ଥି ପାର୍ସଲ ଦେବେ ଇସନ୍। ଦେଖ, କେଜେ ହେଇଗଲା, ଇସନ୍ ଜରି ଥି ଡାଲବେ ଆରୁ ପ୍ୟାକିଂ କରବେ। ଚାଲ ଦେଖୁଛେଁ। ତ ମାଛ୍ କେ ସେ ଜରି ଥି ଭରି କରି ଗ୍ୟାସ୍ ପୁନା ହଉଛେ। ଗ୍ୟାସ୍ ପୁନି କରି ଏଟା ବେଲେ ନି ମରେ ମାଛ୍। ଘର୍ ତକ୍ ଆନଲେ ବି ନି ମରେ ମାଛ୍। ହଁ, ମରସି ଯେ ଗୁଟେ ଦୁଇଟା ହେନ୍ତି ମରସି, ହେଲେ ବହୁତ ନି ମରେ ମାଛ୍। ତ ଗାଇସ୍, ଫାଇନାଲି ଆମେ ଆସିଗଲୁ ନା, ଆରୁ ଏଇଟା ଦେଖ, ଆମର ମାଛ୍ ଅଛି ଏଇଠି। ମାଛ୍ କେ ନେମୁ ଆରୁ ଇସନ୍ ଛାଡ଼ମା ଜାଗାତି। ତ ଚାଲୁନ୍ ଦେଖାମା, ମାଛ୍ କେ ଛାଡ଼ମା ଆରୁ ଲାଗି ରହ ଭ୍ଲଗ୍ରେ। ତ ଭାଇ, ଫାଇନାଲି ମୁନା ଧରିକରି ଚାଲୁଛୁ ଆମେ। ବହୁତ ଓଜନ ଲାଗୁଛେ ଭାଇ। ఊసులేని ఏ ఊసు వద్దులే, నీ శ్వాస నాలో దాచానులే. వెళ్ళకే నన్నొదిలి నువ్వలా వెళ్ళకే, వెళ్ళకే కన్నులలో నీరులా జారకే, వెళ్ళకే. వెళ్ళకే, వెళ్ళకే. ହେଁ? ତ ଦେଖ ଭାଇ, ଇ ଜାଗାତେ ଛାଡ଼ମୁ ଏଟା ମାଛ୍। ଇଟା ଏରିଆ ଅଛେ, ଏତ୍କି ଏରିଆ ତେ ପେନ୍ ଅଛେ ସବୁ ଇଟା। ଖୋଲ ଗୋଟେ। ଇ ବି ଏଟା ଅଛି। ଖୋଲ। ବେଟ୍ ନି ଦେବାର୍। ଖୋଲ ଭାଇ। ଗାଇସ୍, ଇଟା ଦେଖ, ଫାଇନାଲି ଛାଡ଼ମା ଏସନ୍। ଯା। ଯା। ଦିଶୁଛି ଭାଇ। ସରିଗଲା। ଆଉ ଗୋଟେ ଅଛି। ହେଟା ଗୋଟେ ନା। ତ ଗାଇସ୍, ଦେଖୁଥିବ ମାଛ୍, କେଡ଼େ କେଡ଼େ ମାଛ୍। ଦେଖ ଜଲ୍ ମାତ୍ତା ବଡ଼ ବଡ଼ କରିଦେ। ତ ଦେଖ ଗାଇସ୍, କେଡ଼େ ବଡ଼ ବଡ଼ ଅଛି। ତ ଗାଇସ୍ ଦେଖ। ଗାଇସ୍, ସରିଗଲା ଏତ୍କି। ତ ଆର୍ ଗୁଟେ ଜାଗାକେ ଯିମା ଏସନ୍, ଚାଲୁନ୍ ବ୍ଲଗ୍‌ରେ ଲାଗି ରହ, ତମକେ ଦେଖାମା ସବୁ କିଛି। ତ ଗାଇସ୍, ଜାଗାଟା ଇଟା ହେ ଦେଖ, ଆର୍ ଗୁଟେ ଜାଗା ଇଟା, ପେନ୍ ସେ ତ କିଛି ଇଟା ଅଛି। ଆର୍ ଇଆଡ଼େ ଖୁଲୁଛନ୍ ଦେଖ। ଆଉ ଗୋଟେ ସେ କାଁ ମାଛ୍ ବାଲା ନୁ? ସେ ଅମର। ଅମର ବାଲା। ଗୁଟେକେ 5 ଟଙ୍କା ଯେଟା। ବଡ଼ସି ପରେ 3 କେଜି ଲେଖା ବଡ଼ସି ପରେ। ଦେଖ ଭାଇ, ଇଟା ମାଛ୍। ମାଛ୍ ଛାଡ଼ମା ଏସନ୍। వన్ సెకండ్, చూడొద్దు. జై మనము ఎప్పటికీ విడిపోము. କୁଣ୍ଟି ସିନା ଏପଟେ ଅଛି। ନି ଆସ ରେ। ନି ଆସ। ଗୁଟେ ଘାୟଲ ହେଇଛେ ଭାଇ, ଦେଖ। ଗୁଟେ ଗୁଟେ ଦୁଇ ଦୁଇଟା ଏନ୍ତି ଘାୟଲ ହେଇଛେ ନା, ଇଟା ସେ ମିକ୍ସିଂ ବାଲା ହେ, ମରି ଯାଇଛେ। ଦୁଇ ତିନିଟା ମରବାନ, ହେଇଟା ଜରି ଦିଆର ଅଛି। ଇଟା ଉଲ୍ଲ। ମିଠି ମିଛି। ଇଟା ଗ୍ରାସ୍ ମାଛ୍। ଦେଖ ଭାଇ, ଫାଇନାଲି ଇଟା ଚାରିଟା ମରିଗଲା, ମିକ୍ସିଂ ମାଛ୍, ମିକ୍ସଚର୍ ମାଛ୍ ଯେନ୍ଟା ବୋଲସନ୍। ତ ଚଲବା, କିଛି ନି, ହେଟା ଅଛି। ଦୁଇ ତିନି ପଟ ମରିଗଲା, କିଛି ନି, ଚଲବା, ଏତିକି ତ ମରସି। ତ ଏଇଟା ଦେଖ, ନୂଆ ବରଷକେ ଦେଖମା କେଡ଼େ କେଡ଼େ ହଉଛି ଯେ। ତ ବ୍ଲଗ୍‌ଟା ଇଲେ ଏଣ୍ଡ କରୁଛେଁ। କାଏଁଯେ କି ବହୁତ ରାସ୍ତା ତ ଦେଖିଛ, ଆମର୍ ଭାମୁଣ୍ଡମା ସୁଲବନ୍ଧ ଯେନ୍ଟା। ହଁ, ଗଲାଟା ଖାଲି ଟିକେ ଦେଖା ହେଇଛେ, ଆର୍ ଏଲାଟା ନି ଦେଖି ପାରେନା, କାଏଁଯେ ଜଲ୍ଦି ପଲେଇନୁ, 1 ବାଜଲା ନା। ତ ଇସନ୍ କାଣା କହେମି, ତମେ ବି ଯିବ ବୋଲେ ଶସ୍ତାରେ ମିଲବା। ତ ବ୍ଲଗ୍ ଇଲେ ଏଣ୍ଡ। ତ ବାଏ ବାଏ। ବ୍ଲଗ୍ ଭଲ୍ ଲାଗଲା ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବ ଆର୍ ସେୟାର ବି କରିଦେବ। ତ ଆର୍ ଗୁଟେ ବ୍ଲଗ୍‌ତେ ଆସ୍ମା, ହଁ।